ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ନମସ୍ତେ, ସ୍ୱାଗତ, ପ୍ରଣାମ ଆଉ ଗୁଟେ ନୂଆ ଫ୍ରେଶ୍ ବାଲା ବ୍ଲଗ୍‌କେ। ତ ଟାଇମ୍ ହେଇଗଲାନ ସକାଲର 6:30 ଆଉ ଦେଖୁନ୍, ଚାରିଆଡ଼େ ବର୍ଷାର ମାହୋଲ ଲାଗି ରହିଛେ। ତ କେତେ ରୁମ୍‌ରେ ଶୁଇ ଶୁଇ ଶୁଇବ ହୋ, ହେଥିର୍ ଲାଗି ଛତା ଗୁଟେ ଧରନି ଆର୍ ବାହାରି ପଡ଼ିଛେଁ ଚାଲବାର୍ ଲାଗି। ତ ମୋର୍ ସାଙ୍ଗେ ଆଉଥିଲା ମୋର୍ ସାଙ୍ଗଟେ, ଲେକିନ୍ ବାଟେ ପଲେଇ ଗଲା। ତ ଇଟା ମାନେ ନାଇଁ ସେ ସବୁବେଲେ ସମସ୍ତେ ସାଙ୍ଗେ ଥିବେ ବୋଲିକରି, ଆଉ ଏକଲା ଏକଲା ବୁଲବାର୍ ବି ଗୁଟେ ଅଲଗା ପ୍ରକାରର ମଜା। କେହିଁ ବି ଯାଇପାରବ, କେନ୍ ଆଡ଼େ ବି ରହିପାରବ, ଆଉ କାହାକେ ବି ଜବରଦସ୍ତି କରି ନି ହୁଏ କି ତୁଇ ମୋର୍ ସାଙ୍ଗେ ରହ ବୋଲିକରି। ତାର୍ ଇଚ୍ଛା ରହି ବି ପାରେ, ଆଉ ଯାଇ ବି ପାରେ। ତ ଦେଖୁନ୍, ଚାରିଆଡ଼େ କେତେ ବଢ଼ିଆ ଚାଷ୍ ହେଇଛେ ଇ ଏରିଆରେ। ପାଏନ୍ ବି ସଫିସିଏଣ୍ଟ ଅଛେ ଆଉ ବର୍ଷା ବି ହେନ୍ତା ହଉଛେ। ଆମର୍ ଏରିଆରେ ତ ଛାଡ଼, ବର୍ଷୁଛେ ହେନ୍ତା ହିଁ କୁଣା ଭରିଆ, କିଛି ଲାଭ ବି ନାଇଁ। ଆଉ ଲୋକ୍ ତ ଚାଷବାସ୍ ହିଁ ନାଇଁ କରବାର୍, ଆର୍ ଆମେ ତ ହେନ୍ତେ ହିଁ ବି ଅଛରେ ଦେଇଛୁଁ। ଆଉ ଏଇଟା ରୋଡଟା ଦେଖୁନ୍, ଡାଇରେକ୍ଟ ନୂଆପଡ଼ାରୁ ବରଗଡ଼କେ କନେକ୍ଟ ହେଇଛେ। ଆଉ ଏନ୍ତା ଜାଗା ଜାଗା ତ ପାଏନ୍ ଭରିଛେ, ଯେନ୍ଟା କି ଗାଧଲେ ଚଲବା ଏଠାନେ। ଯିବାର୍ ଲାଗି ପାଏନ୍ ବି ରାସ୍ତା ନାଇନ, ଏନ୍ତା ହାଲ ବେହାଲ ହେଇଗଲାନ ଇ ଏରିଆରେ। ରାସ୍ତାର ମଝି ମଝି ଯେନ୍ ଫୁଲ୍ ଯେନ୍ ପ୍ରକାରର ଫୁଟିଛେ, ରଙ୍ଗ ବିରଙ୍ଗୀ ଫୁଲ୍ ମାନେ ଯେ ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଛେ। ଗଲା ବେଲେ ଫୁଲ୍ ଫୁଲା ତୁଲିକରି ନେଇକରି ଯିବାରଟା। କାଁ ରାନୀ? ତ ଏତେ ଦିନ ହେଲା ନ ବି ମୋର୍ ଲାଜ୍ ନି ମେଟବାର୍ ତେଲ୍। ଲୋକ୍ ଦେଖିଦେଲେ ଇ କ୍ୟାମେରାକେ ଭରି ଦଉଛେଁ। ଇଟା ସେ ନିଜର୍ ବେଇଜତି ନିଜେ କଲା ବାଇଟା। ତ କାଁ କର୍ମା, ବ୍ଲଗ୍ ତ ନି ବନଉଥେଁ ଆଉ 2-3 ମାସ୍ ପରେ ଏକା ବନଉଛେଁ। ସେଥିର୍ ଲାଗି ବୋଲି ଟିକେ ଅଡ୍ ଲାଗୁଛେ। ତ ଫେର୍ ଆସିଯିବା ଯଦି ଡେଲି କଣ୍ଟିନ୍ୟୁ ଯଦି କର୍ମି ବୋଲେ। ଆଉ ଟାଇମ୍ ତ ଦେଖମା, ଟ୍ରାଏ କର୍ମା, ଆରମ୍ଭ ତ ହେଇଯାଉ। ଫେର୍ ବର୍ଷିଲାନ ରେ ବୁଆ, କେତେବେଲେ ତ ଟିକେ ଶାନ୍ତିରେ ରହିଦେ। ଆଉ ଏନ୍ତା ପ୍ୟାଣ୍ଟ ଗୁଟେ ପିନ୍ଧିକରି ଯାଇ, ଯେନ୍ଟା କି ଉପରକେ ବି ଟେକି ନି ହେବା, ଚୁଡ଼ିଦାର ପ୍ୟାଣ୍ଟ। ଇଟା ନି ବାପ, ଇ ଚୁଡ଼ିଦାର ବୋଲେ ସେ ଟୁକେଲ୍ ମାନଙ୍କର ନାଇଁ ନେ। ତଲ୍ ଆଡ଼େ ପୁରା ଚୁଡ଼ି ଲାଗିଛେ, ଯେନ୍ଟା କି ଆମର୍ ପୋଲିସ ପିଲାମାନେ ପ୍ରାୟତଃ ପିନ୍ଧସନ୍। ଭଲ୍ ଲାଗ୍ସି, ଭଲ୍ ଦିଶସି, ସେଥିର୍ ଲାଗି ବୋଲି। କାଣା କହେମି? ଚାଲ, ରେଲୱେ ଷ୍ଟେସନ୍ ଆଡ଼େ ଟିକେ ଯିମା, ସିଆଡ଼ୁ ଟିକେ ବୁଲିକରି ଗୁଟେ ଚକ୍କର ମାରିକରି ଡାଇରେକ୍ଟ ରୁମ୍‌କେ ପଲେଇ ଆସବାରଟା। ତ ଇ ରାସ୍ତାଟା ଡାଇରେକ୍ଟ ରେଲୱେ ଷ୍ଟେସନ୍‌କେ, ଆଉ ଆଘେ ମେନ୍ ରାସ୍ତାଟା ମୁଇଁ ଛାଡ଼ିଦେନି। ପଛଆଡ଼େ ରିଲ୍ସ ବନା ଚାଲିଛେ ନିନି ଛୁଆମାନଙ୍କର, ଡାନ୍ସ କରୁଛନ୍, ଡାନ୍ସ। ଫେର୍ କାଁ ଗୀତ ଜାଣିଛୁ? ମୁଲକି ହସା ସୋର ଲାଗୁଛେ, ହାୟ ରେ। କାଣା କହେବୁ କହ? କାଁ ସ୍ୱପ୍ନ ଅଛି କହ? ସ୍ୱପ୍ନ ବୋଲେ ଅଛି, ଆଗକେ ଗୁଟେ ବ୍ଲଗର ହେବାର ଏଟା ସ୍ୱପ୍ନ ଅଛି ବାବୁ। ପୁରା ଏନ୍ତା ରାଇଡିଂର, ରାଇଡିଂ। ରାଇଡିଂର ସ୍ୱପ୍ନ? ହଁ। ପହଲା ପଢ଼, ତାପରେ ପଢ଼, ତେହେରୁ ରାଇଡିଂ କରିବୁ, ନାଇଁ? ପଇସା ଥିଲେ ଏଟା ଘିନବାର୍ ପଡ଼ସି, କ୍ୟାମେରା ବଗେରା, ଗାଡ଼ି ବଗେରା, ଘର୍ ବଗେରା। ପଢ଼ିଛି ମୁଇଁ। ଭାଇ କହୁଛେ କି ମୁଇଁ ରାଇଡର ହେମି ଫ୍ୟୁଚରରେ ବୋଲୁଛେ। ଠିକ୍ ହେ। ତ ଯାତ୍ରା ମାନେ ଆରମ୍ଭ ହେଇ ବସବା। ଦେଖୁନ୍, ପୁରା ଖାଲି ଖାଲି ପଡ଼ିଛି, ଯେନ୍ ଆଡ଼କେ ଦେଖିବେ। 2-3 ଦିନ ପରେ ଆରମ୍ଭ ହେଇଯିବା। ଯଦି ଆପଣମାନେ ବ୍ଲଗ୍ ମାଧ୍ୟମରେ ଦେଖୁଛନ୍ ତ ଆସିକରି ଆସୁନ୍ ଇ ଜାଗାକେ, ଆମର୍ ପୋଲିସ ପଡ଼ିଆରେ ପଡ଼ିଛେ, ଯେନ୍ଟାକି ଆମର୍ କ୍ୟାମ୍ପର ପୁରା ଫ୍ରଣ୍ଟରେ। କେବେ ଚଲାବ? ଆଜି ଚାଲୁ ହେବା? ହେଁ? वही तो मैं देख रहा हूँ 8-10 दिन से। ରଙ୍ଗ ବିରଙ୍ଗୀ ବଲ୍ ମାନେ ପୁରା ଚମକୁଛେ ଆର୍ ଭାଇ ମାନେ କହୁଛନ୍ କି ଆଜି ଷ୍ଟାର୍ଟ ହେଲା ବୋଲିକରି। ତ ଦେଖୁନ୍, ଲୋକ୍ ବାକ୍ ମାନେ ତ କେହି ନି ଆସବାର୍, ସାୟଦ୍ ନି ଜାନିଥିବେ। ଆଉ ବର୍ଷାର୍ ଲାଗି କାଣା ହେଲେ ଆସବେ, କେତେବେଲେ ବି ମୌସମ ଖରାପ ହେଇଯାଉଛେ। ଏଇ ଭିଡିଓକେ ଇନ ଏକା ରଖମା, ମୁଇଁ ଗୁଟେ ନେଇକରି ଆଇମି ଆଉ ଗୁଟେ ନୂଆ ଭିଡିଓଟେ।